ବହୁତ ଦିନରୁ ଗୁଟେ ଆଜି ଭିଡିଓ ବନଉଛୁଁ ନୂଆଟା। କେନ୍ତା ଲାଗ୍ବା ଯେ ନି କହିପାରୁ। ଆଜି କିନି ଆମର୍ ଘରେ ଏତେ କାମ୍ ହେଇଛେ ଯେ କାଣା କହମି। ମୋର୍ ମା ଯାଇଛନ୍ ମୋର୍ ଦିଦି ଘର୍, ମୋର୍ ମା ଯାଇଛନ୍ ମୋର୍ ଦିଦି ଘର୍, ମୋର୍ ଦିଦି ଘର୍ ଯାଇକରି ଫେର୍ ଆସ୍ଲେ। ଆର୍ କାଣା କହମି, ନାଇଁ ଆସ୍ବାର୍ ତାଲି, ମୋର୍ ଦିଦି ଘର୍ ଯାଇଛନ୍। ଆର୍ ଆମର୍ କେ ଛେଲ୍ ଚରାବାର୍ ପଡ଼୍ସି, ଆର୍ ଆମର୍ ଖେତ୍, ଆମର୍ ଇନ ବାଡ଼ିନେ ପେନ୍ ଦେବାକେ ପଡ଼୍ସି, ଆର୍ ବହୁତ କାମ୍ କରବାକେ ପଡ଼୍ସି। ତ ଆମେ କିନି ବିଜିରେ ଅଛୁଁ, ତ ଭିଡିଓ ବି ନାଇଁ ବନାହୁଁ, ହେନ୍ତା ଖାଲି ବାଇ ଚାନ୍ସ ବନାସୁଁ। ତ ମାଇଣ୍ଡରେ ନାଇଁ ନେବ କି ଭିଡିଓ ବନଉଛେ, ଏନ୍ତା କରୁଛେ ବୋଲିକରି। ବାଇ ଚାନ୍ସ ଖାଲି ଆମେ ପୁରା ନା ରୁକ୍ ଦେଖ। ଏ ଆସ ରେ, କାଣା କହବ କେଁ? ଇଟା ହେଲା ମୋର୍ ବଡ଼୍ ଦାଦା ଘରର୍ ନନୀ ଏ, ଆର୍ ଇଟା ହେଲା ମୋର୍ ମଝିଆ ଦାଦା ଘରର୍ ନାନୀ ଏ। ତୋର୍ ବାପାର୍ ନାଁ କାଣା କହିଦେ? ଆମ ବାବା। ତୋର୍ ବାପାର୍ ନାଁ କହିଦେ। ଭୁସ୍କୁ। କେଁ ବାପା? ଭୁସ୍କୁ। ତାର୍ ବାପା ଭୁସ୍କୁ ବାପା। ତାକର୍ ବାପା ନାଁ ଅଛନ୍, ହେବାର୍ ଛୋଟ୍ ଛୋଟ୍ ଅଛନ୍, ନାଇଁ ଜାନେ। ଇଟାକେ ହଉଛେ 3.5 ସାଲ୍, ଆର୍ ଇଟାକେ ହଉଛେ ସାଢ଼େ, ନାଇଁ, ଇଟାକେ ହଉଛେ 3.5 ସାଲ୍, ଆର୍ ଇଟାକେ 3 ସାଲ୍। ତ ଚଲ, ଆଜି ଆମେ କାମରେ ବିଜି ଅଛୁଁ। ଆଉ ଦେଖ, ଏନୁ ଆରୁ କିନି ଭାତ୍ ରାନ୍ଧୁଛୁଁ, ଭାତ୍ ରାନ୍ଧମୁ, ଶାଗ୍, ଆରୁ ଇ ନନୀର୍ ମା ପେନ୍ ଦଉଛନ୍ ଖେତ୍ ବେଲେ ଶାଗ୍ ତୁନ୍ରେ ଦଉଛନ୍। କାଣା କହେବୁ କା? ଇମାନେ କିନି ଯେତେବେଲେ ଭିଡିଓ ନାଇଁ ବନାବ, ସେତେବେଲେ କିନି ଥାବ। ଯେତେବେଲେ ଭିଡିଓ ନାଇଁ ବନାବ, ସେତେବେଲେ କିନି ସେମାନେ "ହାଏ ଗାଇସ୍, କେନ୍ତା ଅଛ, ଭଲ୍ ଅଛ କେଁ, ଖାଇଲ ନା କେଁ, ପିଇଲ ନା କେଁ?" ଏନ୍ତା କରବେ ଆର୍ ମୋବାଇଲକେ ଦେଖାବେ। ଆର୍ ଯେତେବେଲେ ମୋବାଇଲ ଆନି କରି କିନି କହବ, ତ ସେତେବେଲେ ନି କହନ୍, ପୁରା ମୁହଁଟାକେ ତାଲା ମାରିଥିସନ୍। ନାଇଁ ରେ? ତୁଇ ଏ ଯୁକ୍ତା, ତୁଇ କହେସୁ କିନି? ହଁ। ତ ଇତାର୍ ନାଁ ହେଲା କିନି ବିନ୍ତି ଆର୍ ଇତାର୍ ନାଁ ହେଲା ଯୁକ୍ତା। ନାଁଟା ପସନ୍ଦ ଲାଗଲା କିନି ଯେ କହବ। ତୋର୍ ନାଁ କାଣା କହିଦେ? ଯୁକ୍ତା। ତୋର୍ ନାଁ? ମୋର୍ ନାଁ କିନି ବିନ୍ତି। ଆର୍ ଇତା ତୋର୍ ନାଁ? ଯୁକ୍ତା। ଯୁକ୍ତା। Okay, very good. ଆର୍ କେବେ ଗୁଟେ ଦେଖାମି କି ହାଏ ଗାଇସ୍, କେନ୍ତା ଅଛ, ଭଲ୍ ଅଛ କି, ଆମର୍ ଇଟା ଶାଗ୍ ଦେଖ, ଆମର୍ ଇଟା ଦେଖ, ହେନ୍ତା ହେନ୍ତା କହିକରି ସେମାନେ ବୁଲୁଥିସନ୍। ତ ଚଲ, ମୁଇଁ ଦେଖାମି। ଆଉ ଆଜି କେଁ ତ ରାନ୍ଧମୁ ଯେ ଟିକେ ଜାନି ନି ହେବାର୍। ଏଟା ତ ଭାତ୍ ତ ହଉଛେ, ଏଟା ଧୀରେ ଧୀରେ ଚଉ ଲଗେଇଛୁ। ଚଲ୍ ଦେଖାମୁ, ଚଲ, let's go. ଇଟା ହେଲା ସବୁଦିନର୍ ଆମର୍ ଭିଉ, ଯେନ୍ଟା କି ଇ ମନକର୍ ସାଙ୍ଗେ ଆମର୍ ଦିନ୍ ଯାଏସି, ଅର୍ ହର୍ ଦିନ୍ ଝଗଡ଼ା ପାତି ଲାଗୁଥିସୁଁ କି ଇଆଡ଼େ ନି ଯା, ହିଆଡ଼େ ନି ଯା ବୋଲିକରି। ଇ ଦୁଇ ଜଣର୍ ବହୁତ ମୁସ୍କିଲ୍ ରହେଟା ହେ। ଇତାର୍ ସତନୁ କିନି ଆମେ ତ ପୁରା ଦିନ୍ ରାତ୍ ଭାବୁଥିମୁ, ଇଟା ନି କର, ହେଟା ନି କର ବୋଲି। ହେ ତ ଦେଖ, ସେମାନେ ପେନ୍ ଦଉଛନ୍। କୁବି ଅଛେ ଆମନେ, ବେଗନ୍ ଅଛେ ଆମନେ, ଭେଜା ଅଛେ ଆମନେ, ଲେସୁନ୍ ଅଛେ ଆମନେ, ମିର୍ଚା ବି ଅଛେ ଅର୍ ପିଆଜ୍ ବି ଅଛେ। ତ ସବୁ ଅଛେ, ଯାହାକେ ଯେନ୍ଟା ଦରକାର ସେ କହବ, ଆସ୍ବ। ଆମନେ ଏତେ ଧନିଆ ବି ଅଛେ, ଆମନେ ଫୁଲ୍ ବି ଅଛେ, ଦେଖ ଫୁଲ୍ ବି ଅଛେ, ସବୁ କିଛି ଅଛେ। ଯାହାକେ ପୂଜା କରବାର ଅଛେ ବେଲେ ବି ଆସ୍ବ, ଅର୍ ଯାହାକେ ଶାଗ୍ ତୁନ୍ ନାଇଁ ଥିବା ବେଲେ ବି, ବିଲକୁଲ୍ ନାଇଁ ଥିବା ବେଲେ ବି ସେମାନେ ବି ଆସ୍ବ, ଆମେ ଦେମା, ନାଇଁ କରି ଯିବ। ଦେଖ, ଏ ହୋ, କ୍ୟା ତୁନ୍ ରାନ୍ଧମୁ? କ୍ୟା ତୁନ୍? ବେଗନ୍ ଫଲିଛେ କି ଯେ ଇଟା? ଭେଜା ତ ନାଇଁ ନା ଯେ। ଆମର୍ ପୁରାନା 2 ବର୍ଷର୍ ବେଗନ୍, 2 ବର୍ଷର୍ ଗଛ୍ ବେଗନ୍ ଫଲିଛେ। ଦେଖ, ଯାହାକେ ଇଟା ଗୁଟେ ହେଇଛେ, ଆର୍ ଇଟା ଗୁଟେ ହେଇଛେ, ଆର୍ ଇଏଦେ ଗୁଟେ ହେଇଛେ, ଆର୍ ଇଦେ ଗୁଟେ। ଇ ବୁନ୍ଦ୍ କେ କିନି 2 ବର୍ଷ ହେଲା ନା ନାଇଁ ହୋ, 2 ବର୍ଷ ହେଲା। ଇଟା ଆସ୍ଲେ ବେଲେ 2 ବର୍ଷ ହେଲା, ହେନ୍ତା ଫଲିଛେ। ଖତ୍ ଦଉଛୁ ବେଲେ ସେ ଫଲିଛେ, ଏନ୍ତା ଅଛେ। ତ ଆମର୍ ଫୁଲ୍ କୁବି ଦେଖେଇଦେମି। ଏଦେ ଦେଖ, ଇଟା ହେଲା ଆମର୍ କୁବି, ଯେନ୍ଟା କି ବଚପନ୍ ରୁ ଯେନ୍ଟା ଛୋଟ୍ ଏଡ଼େ ରୁ ଏଡ଼େ କରି ବଡ଼୍ କରସନ୍, ହେନ୍ତା ଆମେ ବି ଇଟାକେ ଏଡ଼େ ରୁ ଏଡ଼େ କରି ବଡ଼୍ କରିଛୁଁ। ଆର୍ ଇଟା ଫୁଲ୍ ଦେଲା ନା, ଫୁଲ୍ ଦେଲା ପରେ ଖାଇମୁ। କୁବି ଆଲୁ ଚଣା ତରକାରୀ କେନ୍ତା ମଜା ଲାଗ୍ସି ଜାନିଛ ତ? ଠିକ୍ ହେନ୍ତା ଆମେ ବି ଖାଇମୁ। ଟାଇମ୍ ଆସୁଛେ, କେହିଁ ଯିବା। ତ ଦେଖ, ଏନ୍ତା ଅଛେ ଆମର୍ କୁବି। ଆର୍ ଭେଜା ଇଟା ଯେନ୍ଟା କି 2 ମାସ୍ ହେଲା ନା ନାଇଁ ଫଲବାର୍, ସେନେ ଜଗେଇଥିନୁ ଆର୍ ଫେର୍ ଘିଚି ଆନ୍ନୁ ଆର୍ ଇନେ ଜଗେଇଦେନୁ, ଗୋଟେ ଖାଲି ଫଲୁଛେ ଆରୁ ନାଇଁ ହେଇପାରବା। ତ ଇଟା କିନି ବର୍ଷେ ହେଇଗଲାନ, ଫଲୁଛେ ଆରୁ ନାଇଁ ପାଚବାର୍ ନା, କେବେ ପାଚବା କେଜାନେ କଥା। ଆର୍ ଇଟା ହେଲା ଆମର୍ ଓଡ଼ିଶାର ଦେଶୀ ଭାଜି, ଯେନ୍ଟା କି ଗୋଟେ ଥର ଖାଇଲେ ଭୁଲି ନାଇଁ ପାରେ, ଠିକ୍ ସେନ୍ତା। ତ ତ ଚାଲ, ଭିଡିଓକେ ଇନ ଏଣ୍ଡ କରୁନା। ଆମର୍ ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବ ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। तब तक के ବାଏ ବାଏ।